ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ଆଜି ଏନ୍ତା ବଢ଼ିଆ କଥାଟେ ଆପଣମାନଙ୍କୁ କହିବି, ଯେନ୍ଟା କି ଦୈନନ୍ଦିନ ଆପଣମାନଙ୍କର ଘର ମାନକେ ବି ସେଟା ହଉଥିବା। କେନ୍ଟା ବୋଲୁଛନ୍ ଆଜ୍ଞା, ଆସୁନ୍। ସ୍ୱାମୀ ସ୍ତ୍ରୀ ଦୁଇ ଜଣ ଦିନେ ଘରେ କଥା ହଉଛନ୍। ସ୍ୱାମୀଙ୍କୁ ସ୍ତ୍ରୀ ବୋଇଲେ, ତୁମେ ଶାଢ଼ୀ ସୁଆ ଯେନ୍ ଘିନିକିରି ଆନୁଛ ନାଇଁ ମାର୍କେଟରୁ, ତମେ ଟିକେ ମୂଲେଇ ନାଇଁ ଜାନବାର୍। ଯେନ୍ ଶାଢ଼ୀ ତୁମେ ଆନୁଛ 1000 ଟଙ୍କା ଦେଇକିରି, ସେ ଶାଢ଼ୀକେ ଇନେ 500-700ରେ ଆମର ପଡ଼ୋଶୀ ମାନେ ଘିନୁଛନ୍। ତୁମେ ଟିକେ ମୂଲାତ କିନି ଭଲ ଭାବେ। ବୋଇଲେ ସେ ତାର ସ୍ୱାମୀ ବୋଇଲେ, ମୋର୍ ଦ୍ୱାରା ଟିକେ ମୂଲାମୂଲି ନାଇଁ ହୁଏ ହୋ, ମୁଇଁ ଦୁକାନକେ ଗଲେ ଟିକେ ମୁଇଁ ମୂଲେଇ ନାଇଁ ଜାନେ, ଆର୍ ଯେନ୍ଟା ଯେନ୍ ଦାମ କହିସି, ଯେନ୍ତା ହିସାବେ କହିସି, ମୁଇଁ ସେଟା ସେତ୍କି ଦେଇକିରି ଘିନି ଆନସି। ନାଇଁ, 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 ତୁମେ ହେନ୍ତା ନାଇଁ କରବ। ଏଟା ସ୍ତ୍ରୀ କହୁଛନ୍ ସ୍ୱାମୀକେ, ହେନ୍ତା ନାଇଁ କରବ, ମୂଲାବ ଟିକେ। କେନ୍ତି କିରି ମୂଲାବି, ମତେ ଟିକେ ଫର୍ମୁଲା ବତେଇ ଦିଅ। ଦେଖ, ଗୁଟେ କାମ କରବ, ଯେତ୍କି ସେ ଦାମ ବଲବା ନାଇଁ ଶାଢ଼ୀ, ତାର ଅଧା ମାଗବ, 50%। ମନେକର ଶାଢ଼ୀ 1000 ଟଙ୍କା ବଏଲା, ତୁମେ 500 ମାଗବ। ଆଚ୍ଛା। ଇଟା ତ ଫର୍ମୁଲା, ଆର୍ କାଣା? ତାପରେ ଯେନ୍ ସେଠ୍ ହେବା, ସେ କି ହିସାବରେ କଥାବାର୍ତ୍ତା ପଟବା, ସେ ହିସାବରେ ଆନବ। ଆଚ୍ଛା, ଆଚ୍ଛା। ଓହୋ, ଇଟା ସେ ଫର୍ମୁଲା। ଇଟା ବୁଝିକିରି ତାଙ୍କର ସ୍ୱାମୀ ଇଟା ଗଲେ, ମାର୍କେଟକେ ଗଲେ, ଗୁଟେ ବହୁତ ବଢ଼ିଆ ଦୁକାନକେ ଗଲେ, ଯେନେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲସି, ବିଭିନ୍ନ ପ୍ରକାରର ଶାଢ଼ୀ ମିଲସି, ବିଭିନ୍ନ ପ୍ରକାର ଫ୍ୟାନ୍ସି ଶାଢ଼ୀ। ସେ ଯାଇକିରି ବୋଇଲେ, ଏଇଟା ଗୋଟେ ସାବିତ୍ରୀ ଅମାବାସ୍ୟା ଲାଗି ଗୋଟେ ଶାଢ଼ୀଟେ ନେମା ହୋ, ଆଉ ତୁମର ଦୁକାନରୁ ଟିକେ ଶାଢ଼ୀ ଭଲଟା ଦେଖାଅ। ବୋଇଲେ, ହଁ ଆଜ୍ଞା, ଆପଣ କେନ୍ତା ଟାଇପର ନେବେ, କେନ୍ତାଟା? ନାଇଁ, ତମେ ଦେଖ ତ, ମୁଁ ସେଥିରୁ ବାଛିବି ବୋଇଲେ। ତ ସେନୁ ଗୋଟେ ଶାଢ଼ୀ ଦେଖାଲେ, ସେ ଶାଢ଼ୀର ଦାମ ଥିଲା 2000 ଟଙ୍କା। ଆଃ, ବଢ଼ିଆ ଦିଶୁଛେ ଶାଢ଼ୀଟା, ଇଟାର ଦାମ କେତେ? ନାଇଁ, 2000 ଟଙ୍କା। 2000 ଟଙ୍କା ଟିକେ ଜହ ହେଲା ହୋ, ତମେ କେନ୍ତା ଏନ୍ତା ରେଟ୍ ଲଗାଉଛ? ନାଇଁ ଆଜ୍ଞା, ମୁଇଁ 2000 ବୋଇଲି ଯେ ଆପଣ ଫେର୍ ଆପଣଙ୍କ ହିସାବରେ ଫେର୍ କହେବେ। କହନ୍, ଆପଣ କେତେ ଆପଣ ଦେଲେ ହେବା ବୋଲି ଭାବୁଛନ୍, ଆପଣ ଫେର୍ ଆପଣଙ୍କର ଆଡ଼ୁ କହନ୍। ବୋଇଲେ ଗୋଟେ କାମ କର, 2000 ଯେନ୍ ବୋଲୁଛ, 2000 ନାଇଁ, ଏଟା 1000 ଟଙ୍କାରେ ଦେବ ବୋଇଲେ ଦିଅ। ବୋଇଲେ ସେ ଦୁକାନ ବାଲା ଟିକେ ବିଗିଡ଼ି ଗଲା, ବୋଇଲେ ଆଜ୍ଞା, 2000 ଟଙ୍କା ଶାଢ଼ୀକେ ଆପଣ ଏକାଥରକେ 1000 ଦିଅ ବୋଲୁଛନ୍ତି, ହେଟା ଆମର ଘିନୁଆ ନାଇଁନ ଆଜ୍ଞା, କିନୁଆ ନାଇଁନ, ଆପଣ ହେନ୍ତି କହେବେ ଯେ ହେବା? Are you comedy? ନାଇଁ, ତମେ ଟିକେ ଜହ ଜହ ରେଟ୍ ଲଗଉଛ ବୋଲିକିରି ମୁଇଁ ଟିକେ ଭାବୁଛେଁ, ହେଥିଲାଗି ତମେ ଟିକେ ରେଟ୍ କମ୍ କର, ଆର୍ ମୁଇଁ ଯେନ୍ଟା କହିଲି ହେ ରେଟ୍ରେ ଦିଅ। ନା ଆଜ୍ଞା, ହେ ରେଟ୍ରେ ନାଇଁ ହୁଏ, ଆପଣ ଅଲଗା ଆଡ଼କେ ଦେଖୁନ୍। ବୋଇଲେ ଇଏ ଏଥର ସେ ଯାଇ ବସଲେ। ଦୁକାନୀ ଭାବଲା, ପହଲା ପହଲା ଯେହେତୁ ଦୁକାନକେ ଆସିଛେ, ବଇନିଟେ ହେବାର କଥା, ପହଲା ଗ୍ରାହକକେ ଫିରାଲେ ଠିକ୍ ନାଇଁ ହୁଏ ବୋଲିକିରି ସେ ଡାକଲା, ଆଜ୍ଞା, ଆସୁନ୍, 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 ଆସୁନ୍। ଯେ ଆପଣ 2000 ଟାକେ ଯେନ୍ 1000 ମାଗୁଛନ୍, 1000 ନାଇଁ ଦେଇକିରି ଆପଣ 1500 ଦେବେ ବୋଇଲେ ଦେଖୁନ୍, ହେଥିରେ ହେଇଯିବା। ସେ ବୋଇଲେ 1500 ସୁର କଲେ, ତାଙ୍କର ମିସେସ୍ କହିଥିଲେ 50%। ବୋଇଲେ 1500 ନାଇଁ ହୋ, ଏଟା 750 ଯଦି ହେବା ବୋଇଲେ ଦେଖ। ଏ ବୋଇଲେ, ମା ମୁସ୍କିଲ କଥା ତୁମେ କହୁଛ ହୋ, 2000 ବୋଲି 1000 ବୋଇଲ, 1500 ବୋଇଲାକେ 750 ବୋଲୁଛ। ତମକୁ ବୋଇଲ ନା, ମାହାଲିଆ ଦେତି, ମାହାଲିଆ ନେତ, ବୋଇଲ କି ନାଇଁ? ଯ, ଯ, ଅଲଗା ଆଡ଼େ ଯ, ମାହାଲିଆ ନେତ ଲାଗେ। ସେ ଏଥର ବୋଇଲେ, ନାଇଁ, ଯଦି ମାହାଲିଆ ଦେବ ବୋଇଲେ, ଖଣ୍ଡେ କାଁ ହେଲା ଯେ ଦେବ ହୋ, ଦୁଇ ଖଣ୍ଡ ଦିଅ। କାହେଲେ କି ଡବଲ ହିସାବରେ ପଡ଼ଲେ ସେ 50% ସେଟା କହିଛନ୍ତି ତାଙ୍କର ମିସେସ୍, ସେଟାକେ ସୋର କରିକି କହିଲେ, ଯଦି ମାହାଲିଆ ଦେବ ଖଣ୍ଡେ କାଁ ହେଲା ଦେବ, ଡବଲ ଦିଅ, କାହେଲେ 50% ହେବା। ଆଜ୍ଞା, ଏନ୍ତା ମୂଲଚାଲ ତ ଚାଲସି। ବିଭିନ୍ନ ପ୍ରକାରର ଆମର ଯେନ୍ ଗ୍ରାହକ ମାନେ ଅଛନ୍, ସେ କେନ୍ତା କେନ୍ତା ହିସାବରେ ଦେଖୁନ୍ ଯାଇକିରି ପ୍ରଶ୍ନ କରସନ୍। ପାର୍ଥ କିରାନା ଦୁକାନକେ ହିତେଶ ଗଲେ, ଯାହାଙ୍କର ପୁରା ନାଁ ହଉଛେ ହୃଦୟ। ସେ ଟିକେ ହୃଦୟବାନ ପିଲା। ତ ସେ ହୃଦୟ ବର୍ଷା ଦିନ ପୂର୍ବରୁ ଯାଇକିରି ବୋଇଲେ, ତୁମର ଦୁକାନେ ଛତା ଅଛେ କାଁ ହୋ? ବୋଇଲେ ସେ ପାର୍ଥ କିରାନା ଷ୍ଟୋର ବାଲା ସେ ବୋଇଲେ, ହଁ, ଛତା ଅଛେ ଆଜ୍ଞା। ବଢ଼ିଆ ଛତା ହେତକା ଆସିଛେ କମ୍ପାନୀର ଗୁଟେ, 100 ଟଙ୍କାରେ ଆପଣ ଗୁଟେ ଫୋଲ୍ଡିଂ ଛତା, ବହୁତ ବଢ଼ିଆ ଛତାଟେ ଆପଣ ପାଇବେ। ଦେବି କାଁ ବୋଇଲେ? ଦେବ ଯେ, ହେଲେ ତାର ଆଗରୁ ଗୁଟେ କଥା ପଚରାବାର ଥିଲା। କାଣା ପଚରାବେ ଆଜ୍ଞା, ପଚରଉନ୍। ନାଇଁ, କଥା କାଣା କି, ଛତା ଲାଷ୍ଟିଂ କେନ୍ତା ଯାଉଛେ? ୱାରେଣ୍ଟି ଗ୍ୟାରେଣ୍ଟି କାଣା ଅଛେ କହ? ନାଇଁ ଆଜ୍ଞା, ଏକଦମ ବଢ଼ିଆ ଛତା, ଏକଦମ ଲାଷ୍ଟିଂ ବଢ଼ିଆ ଯାଉଛେ, ୱାରେଣ୍ଟି ଗ୍ୟାରେଣ୍ଟି କେତେ ନାଇଁ କେତେ। ଆପଣ ଗୁଟେ କାମ କରବେ, ଯେତେବେଳେ ଖରା କେତେ ନାଇଁ କେତେ ହେବା କି ନି, ଆପଣ ଛତା ବିଲକୁଲ ଖରାରେ ନାଇଁ ଫୁଟାବେ। ଆର୍ ବର୍ଷା ଦିନେ ଯେନ୍ ବର୍ଷା ହେବା, ବିଲକୁଲ ଆପଣ ଛତା ଭଟାକେ ବାହାର କରବେ ନାଇଁ, ପାନିରେ ଭିଜାବେ ନାଇଁ। ଦେଖବେ ଛତା ଲାଇଫ ସାରା ଲାଷ୍ଟିଂ ଯିବା। What? What? ଆଜ୍ଞା, ସେହି ପାର୍ଥ ଦୁକାନକେ ଆର୍ ଜଣେ ବ୍ୟକ୍ତି ସକାଳୁ ସକାଳୁ ପହଞ୍ଚିଲେ ଆର୍ ବୋଇଲେ, "ହଏ ହୋ, ତୁମେ ଦୁକାନେ କେନ୍ତା କେନ୍ତା ସାବୁନ ରଖୁଛ, ଲାଷ୍ଟିଂ ନାଇଁ ଯିବାର, ନକଲି ସାବୁନ ରଖୁଛ କାଁ?" ସେ ବୋଇଲେ, "ନାଇଁ ଆଜ୍ଞା, ଆମର ଦୁକାନେ ସବୁ ଅରିଜିନାଲ ସାବୁନ, ଆପଣ ନକଲି ସାବୁନ ବିଲକୁଲ ନାଇଁ ପାନ୍। କାଁ ହେଲା ଯେ ଆପଣ ଏନ୍ତା କଥା କହୁଛନ୍?" "ନାଇଁ, ନାଇଁ, ମୁଇଁ 90 ଟଙ୍କା ଦେଇକିରି ଗୁଟେ ସାବୁନ ଘିନିକିରି ନେଲି, 3 ଦିନ ମାଖିଛେ କି ନାଇଁ ମାଖିଛେ, ସେଟା ସରିଗଲା।" ହେଲା? ଆଚ୍ଛା। ଡୁପ୍ଲିକେଟ ନୁହେଁ ତ ଆର୍ କାଣା? ଅରିଜିନାଲ ସାବୁନ? ନାଇଁ ଆଜ୍ଞା, ଆମର ସାବୁନ ପୁରା ଅରିଜିନାଲ। ବାକି ଆପଣଙ୍କୁ ଗୁଟେ କଥା ପଚରାବି, ଆପଣ ଖରାପ ନାଇଁ ଭାବନ୍? ଯଦି ଖରାପ ନାଇଁ ଭାବନ୍ ବୋଇଲେ ମୁଇଁ ଆପଣଙ୍କୁ ଗୁଟେ କଥା ପଚରାବି। ଆପଣ ଗାଧଲା ବେଲକେ କେନେ ଗାଧସନ୍? ଆପଣ ବନ୍ଧେ ଗାଧସନ୍ କି ନଦୀକେ ଯାଏସନ୍ କି ବାଥରୁମରେ ଗାଧସନ୍? ବୋଇଲେ ହେ ହୋ, ଇ ନଦୀ, ବନ୍ଧ, ବାଥରୁମ ସାଙ୍ଗେ ସାବୁନ ଲାଷ୍ଟିଂ ଯିବା ନାଇଁ ଯିବା, ଇଟା କାଁ ଲିଙ୍କ ଅଛେ? ହଁ ଆଜ୍ଞା, ଲିଙ୍କ ଅଛେ। ଆପଣ କହୁନ୍ କେନେ ଗାଧସନ୍ ଯେ? ସେ ବୋଇଲେ, ମୁଇଁ ବାଥରୁମରେ ଗାଧସି, ବାଥରୁମରେ ଗାଧସି। ଆଚ୍ଛା, ବାଥରୁମରେ ଯଦି ଗାଧସନ୍ ଆପଣ, ମତେ କହୁନ୍, ଗାଧଲା ବେଲକେ ଆପଣ ଗାନା ଗାଏସନ୍ କାଁ? ଗୀତ କିଛି ଲୋକ ଗାଏସନ୍, ମୁଇଁ ଜାନିଛେଁ। ଆପଣ ହେନ୍ତା ଗୀତ ଗୁତା ଗାଏସନ୍ କାଁ? ହଁ, ମୁଇଁ ଗୀତ ଗାଏସି ଗାଧଲା ବେଲକେ, ଗାଧଲା ବେଲକେ ଗୀତ ଗାଇ ଗାଇକିରି ମୁଇଁ ଗାଧୁଥିସି। ହେଲେ ତୁମେ କେନ୍ତି ଜାନଲ ହୋ? ମୁଇଁ ଗାଧଲା ବେଲକେ ତୁମେ ଆମର ଏରିଆ ଆଡ଼େ ଯାଏସ, ଆମର ଘର ପଛଆଡ଼େ ଥାଇକି ଟିକେ ଡୁଙ୍ଗା ସୁଙ୍ଗା କରସ କାଁ ବାଗି ଲାଗୁଛେ। ନାଇଁ, ନାଇଁ, ହେନ୍ତା ଲୁକ ମୁଇଁ ନୁହେଁ ଆଜ୍ଞା, ଆପଣ ହେନ୍ତା ନାଇଁ ଭାବୁନ୍। କିନ୍ତୁ ମୁଇଁ ଭାବୁଛେଁ, ଆପଣ ନିଶ୍ଚୟ ଗୀତ ଗାଉଥିବେ। ହଁ, ମୁଇଁ ଗୀତ ଗାଏସି। ଆଚ୍ଛା, ଆପଣ ଟିକେ କହେବେ କେଁ, ଆପଣ କେନ୍ ପ୍ରକାରର ଗୀତ ଗାଏସନ୍? ଗୁଟେ ଏକ୍ଜାମ୍ପଲ ଟେ ଦଉନ୍, କେନ୍ ଗୀତ ଆପଣଙ୍କର ଫେଭରାଇଟ ଗୀତ, କେନ୍ଟା ଆପଣ ପ୍ରାୟ ଗାଧଲାକେ ଗାଏସନ୍? ହଁ, ମୁଇଁ ଗାଧଲା ବେଲକେ ସବୁଦିନ ଗୁଟେ ହିନ୍ଦୀ ଫିଲ୍ମର ଗୀତ ଗାଏସି। दिल के अरमां आंसुओं में बह गए, हम वफा बन के भी तन्हा रह गए। ଆଜ୍ଞା, ମୁଇଁ ବୁଝିଗଲି, ଇଟା ପାର୍ଥ କହେଲେ, ମୁଇଁ ବୁଝିଗଲି, ଆପଣ ଗାଧଲା ବେଲକେ ଯେନ୍ ଗୀତଟା ଗାଉଛନ୍, ସାବୁନ କେ ହାତ ଧଇଲେ ଏନ୍ତି କରି, दिल के अरमां आंसुओं में बह गए, हम वफा बन के भी तन्हा रह गए। ଏନ୍ତା ହିସାବେ ଆପଣ ସ୍ଲୋରେ ଗାଉଛନ୍, ଇତେ ସାବୁନଟା ବେଶୀ ସମୟ ପାନିରେ ଭିଜୁଛେ, ଜଲଦି ସେଥିର୍ଲାଗି ସରି ଯାଉଛେ। ବେଲେ, ଆଚ୍ଛା, ଇତାର ଲାଗି କିଛି ଉପାୟ ନାଇନ? ଅଛେ, ଉପାୟ ଅଛେ ନା, କେନ୍ତି ଉପାୟ ନାଇନ? ମୁଇଁ ଆପଣଙ୍କୁ କହୁଛେ, ଆପଣଙ୍କର ଗାନାଟା ଚେଞ୍ଜ କରିଦଉନ୍। ଆପଣଙ୍କର ଗାନାଟା ଚେଞ୍ଜ କରିଦଉନ୍, ଦେଖିବେ ଆପଣଙ୍କର ସାବୁନ କେନ୍ତା ଲାଷ୍ଟିଂ ଯିବା। ଗାନା ଚେଞ୍ଜ କଲେ ଲାଷ୍ଟିଂ ଯିବା? ହଁ, କେନ୍ ଗାନା ଚେଞ୍ଜ କର୍ମା? ପାର୍ଥ କହେଲେ, ଦେଖ, ସାବୁନକେ ଧରବ ଆର୍ ଆରମ୍ଭ କରବ। ରମ୍ବା ହୋ, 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 ରମ୍ବା ହୋ, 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 ରମ୍ବା ହୋ, ହୋ, ହୋ। ସାବୁନ ଧରି ଦେହ ସାରା ଧୋ, ଧୋ, ଧୋ। ରମ୍ବା ହୋ, ଯେନେ ଲାଗୁ ସେନେ ନାଇଁ ଲାଗୁ, କାଇଁ ଯାଉଛେ, ମାନେ ସାବୁନ ଧରିକି ଫେର୍ ଥୁଇଦେବ। ବାସ୍, ଆପଣଙ୍କର ସାବୁନ କେତେ କେତେ ଦିନ ଲାଷ୍ଟିଂ ଯିବା। ଆର୍ ଯଦି ତାହିଁରୁ ବି ଯଦି ଭାବବ ଆପଣଙ୍କର ସାବୁନ ଆହୁରି ଲାଷ୍ଟିଂ ଯାଉ ବୋଲି, ଆପଣ କାଣା କରବେ? ଆପଣ ସାବୁନର ଉପରି ଖୁଲାଟା ଖୁଲିଦେବେ, ଆର୍ ଭିତରେ ଯେନ୍ ଜରି ଲାଗିଥିବା, ହେ ଜରିକେ ନାଇଁ ଖୁଲିବେ, ଜରି ଲାଗିଥିବା ଆପଣ ଗାଧବେ। ପୁରା ଲାଇଫ ସାରା ଲାଷ୍ଟିଂ ଯିବା ଆଜ୍ଞା।